ତ ଜୁହାର, ଜୟ ମା ସମଲେଇ। ତ ମୋର୍ ଫିର୍ ଗୁଟେ ବ୍ଲଗ୍‌କେ ସ୍ୱାଗତ କରୁଛେଁ ତମକୁ ମାନକୁ। ଆର୍ ଆମେ ଆଇଛୁଁ ଇଟା କଲୋନୀ ମାର୍କେଟ, ଯେନ୍ଟା ହି ହାଟପଡ଼ାରେ ବସ୍ସି। ତ ଆମେ ଆଇଛୁଁ ବଜାରକେ ଭାଇ, ଟମାଟର ଆଇଛୁଁ, ଦେଖି ପାରୁଥିବେ, ଟମାଟର ଆଇଛୁଁ, କରଲା ଆଇଛୁଁ, ମେକା ଆଇଛୁଁ, ବନ୍ଧାକୋବି ଅଛେ ଆମର୍ ପାଖେ, ମାଖନ୍ ଅଛେ, ଧନିଆ ପତର୍ ଅଛେ, କାକେର୍ ଅଛେ, କଞ୍ଚା ମିର୍ଚା ଅଛେ, ବାଇଗନ୍ ଅଛେ, ମାନେ ସବୁ କିସମର ଭେରାଇଟି ସାମାନ ମିଲବା ଭାଇ। ତ ଆମର୍ ଇଟା ଗୁଟେ ଦୁକାନ ଭାଇ, ଆର୍ ଇନ୍ତା ଦୁକାନ ଆର୍ ଦୁଇଟା ଲଗା ହେଇଛେ, ଯେନ୍ଟା କି ମୋର୍ ମାମୁଁ ଘରେ ବିକୁଛନ୍। ଆରୁ ମୋର୍ ଭାଇ ରାଜେଶ ବି ବିକୁଛେ, ସାର୍ ଟିକେ ଦେଖିନେ କର୍ମୁ। ତ ତାକର୍ ପାଖେ ବି ଅଛେ, ଦେଖ ରାଜେଶ, କାଣା ଦେଖି। ଆଉ ମୁଇଁ ରଖିଛେ ଇଟା ପାତଲଘଟା ଅଛେ ଭାଇ, ଦେଖିନେ ଟିକେ। କର୍ଲା ଅଛେ ଇଆଡ଼େ, ଲକି ଅଛେ, ଆଉ ଇଆଡ଼େ ଅଛେ ମୂଲା, ଆଉ ଇଆଡ଼େ ଅଛେ ବନ୍ଧାକୋବି ଭାଇ। ତ ଇଟା ଆଇଛୁଁ ଇଟା ଆମେ ଇଟା ଶନିବାର ବଜାର ମାର୍କେଟକେ, ଆଉ ଇଟା ଭାଇ ଦେଖିନି ଟିକେ ଇଆଡ଼େ। ଯା ଟିକେ ଇଆଡ଼େ ଟିକେ ଦେଖେଇ ଆମକୁ। ତ ଭାଇ। ତ ଭାଇ ମାନେ ଦେଖ, ହେଟା ତ ଭାଇର ଦୁକାନ ଦେଖଲ ନି କେଁ? ତ ମୋର୍ ମାମୁଁ ଘରେ ବି ଯେନ୍ଟା ବସିଛନ୍, ସା ଦେଖ, ସିଆଡ଼େ ମୋର୍ ମାମୁଁ ଘରେ ବସିଛନ୍, ସିଆଡ଼େ ବସିଛନ୍, ପାତଲଘଣ୍ଟା ବିକୁଛନ୍ ନି, ପାତଲଘଣ୍ଟା, ଲାଉ, ବନ୍ଧାକୋବି, ମେକା, ହେନ୍ତା ଭେରାଇଟି ସାମାନ ବିକୁଛନ୍। ତ ଭାଇ ତ ଦେଖି ପାରଲ, ଇଟା ଆମର୍ ତିନିଟା ଦୁକାନ ଲାଗିଛେ, ଆର୍ ଇଟା ମୋର୍ କର୍ମରାଜ ଭାଇ ହେ। ତ ଇଟା ଯେନ୍ କଲୋନୀ ନେଇ କେଁ, ଯେନ୍ଟା ପପଙ୍ଗା ପାଖେ ଅଛେ, ଭେଡ଼େନ ବ୍ଲକ, ବରଗଡ଼ ଡିଷ୍ଟ୍ରିକ୍ଟର ହେ। ତ ଇ ଭେରାଇଟି ସାମାନ ବିକି ନେଇ କେଁ, ତ ଆମେ କେତେ ଟଙ୍କା ଇନକମ୍ କରି ପାରମୁ ଭାଇ, ଆର୍ କେନ୍ତା କେନ୍ତା ସାମାନ ସେଲ୍ ହେବା, କେନ୍ତା ବିକ୍ରି ହେବା, ସବୁ ମୂଲୁ ଶେଷ ତକ୍ ଭିଡ଼ିଓ ଦେଖ, ବହୁତ ବଢ଼ିଆ ଲାଗ୍ବା। ତ ମାର୍କେଟର ଭ୍ୟୁ ବି ତମକୁ ଦେଖାମୁ, ତ ମାର୍କେଟକେ କାଣା କାଣା ଆଇଛେ, ତ ଯେନ୍ ଯେନ୍ ବି ସାମାନ ଆଇଛେ, ତ ସବୁ କିଛି ତମକୁ ଦେଖାମୁ ବଜାରେ, ଆର୍ କେତେ ଟଙ୍କାର ବେପାର କରମୁ, ସବୁ କିଛି ଲାଷ୍ଟରେ ଦେଖାମୁ ତମମାନଙ୍କୁ। ତ ଯୋଉଁ ଟିକେ ଭାଇ ବଜାର ବୁଲମା। ତ ଆମେ ଯେନ୍ ବସିଛୁଁ ଭାଇ, ଭିତରେ ଟିକେ ବସିଛୁଁ, ତ ମୁଇଁ ଯୋଉ ପୁରା ଫାଷ୍ଟ ନିକି ଆର୍ ପହଲା ମୁଇଁ ମୂଲ କରମି କେନ୍ କେନ୍ ଦୁକାନ ଅଛେ, ଆର୍ ମାର୍କେଟକେ କେନ୍ କେନ୍ ସାମାନ ଆଇଛେ, କେନ୍ କେନ୍ ପନିପରିବା ଆଇଛେ, ସବୁ କିଛି ଦେଖାମି ଭାଇ। ବ୍ଲଗ୍‌ରେ ପୁରା କଣ୍ଟିନ୍ୟୁ ଦେଖ, ବହୁତ ଭଲ ଲାଗ୍ବା ହେ। ଦେଖଲ, ଆଉ ଯାଉ ହେଲା। ତ ହେଟା ଚିହ୍ନିଛନ୍ ମତେ, ତାକର୍ ବ୍ଲଗ୍‌ରେ ମୁଇଁ କାଲ୍‌କି ପରଦିନ ଯେନ୍ ବ୍ଲଗ୍‌ଟା ଛାଡ଼ିଦେଲି ନିକେଁ, ତାକୁ ବି ଏନ୍ତି ନହେଲେ ତାମାନେ ପଚରୁନ୍ କେନ୍ତା ଭଲ ଅଛେ, ସବୁବେଲେ ଭଲ୍ ହିଁ ରହବାର୍ କଥା ଭାଇ। ତ ଦେଖ, ଯେତେବେଲେ ବଜାର ହଉଥିବ ନିକେଁ, ଗୁଟେ ବବା ଏନ୍ତା ବସିଛନ୍, ଦେଖ ଏଇଟା। ବବା, କାଣା କରସ? ତ ବବା ଘର କାମ ହଉଛେ ଭାଇ, ଯେନ୍ ଚପଲ ନିକେଁ, ଫଟା ରୁଟା ଚପଲ ମାନେ ଥିବା କି ଛତା ଥିବା, ତ ଏଇଟା ହଉଛେ ବର୍ଷା ଟାଇମ୍ ହେ, ତ ବବା ନିକେ ଆଇବ, ବବା ହେ ପହେଲା ପହେଲା ବବାକେ ଭେଟି ପାରବ ନା ବବା? ତ ଚେନ୍ ଚୁନା ବି ବବା ଘରେ ଲଗାସନ୍। ତ ଯୋଉ ଯିମା, କାଁ ଦେଖୁଛ? ତ ଏଇଟା ହିଁ ମାର୍କେଟ ଦେଖ ଭାଇ, ଛୋଟ ମାର୍କେଟ ହେ। ଆର୍ ଦେଖ, ଏଇଟା ଷ୍ଟାର୍ଟିଂର ଯେନ୍ ମାର୍କେଟକେ ଢୁକଲା ଟାଇମ୍ ଭିତରେ ଦାଦା ଘର ଏଇଟା ଅଛନ୍। ଭଲ ଅଛ ଦାଦା? ଦାଏଲ୍ ମାନେ ରଖିଛନ୍, ଦାଏଲ୍ ମାନେ ଦେଖ, ସବୁ ଭେରାଇଟି ସାମାନ ଅଛେ, ଦାଏଲ୍ ଅଛେ, ଚୁଡ଼ା ଅଛେ, ଚନା ଅଛେ, ଆର୍ ଅଦା ଅଛେ, ଲେସୁନ୍ ଅଛେ, ଶୁଖା ମିର୍ଚା ଅଛେ ଭାଇ। ତାକର୍ ସାମାନରେ ସବୁ ଭେରାଇଟି ସାମାନ ମିଲବା। ଯେନ୍ ବେଲେ ଯେନ୍ ଭାଇ ମାନେ ନେଇ କେଁ ଯଦି ବଜାର ଆସବ, କଲୋନୀ ବଜାରକେ, ତ ଯଦି ଦାଏଲ୍ ସାମାନ ଘିନବ ଭାଇ, ଦେଖ ଇନ ମିଲିଯିବା, ପହେଲା ପହେଲା ଇ ଦୁକାନ ଅଛେ। ନାଇଁ ବାବୁ, କାଁ ତୋର୍ ନାଁ? ସ୍ୱସ୍ତି। ତ ଇଟା ଗୁଟେ ଦେଖ, ଆଲୁ ପିଆଜ ଦୁକାନ ଅଛେ। ଇଟା ପିଆଜ ଅଛେ, ଆଲୁ ଅଛେ। ଇଟା ଗୁଟେ ଦୁକାନ, କଞ୍ଚା ପନିପରିବା ବି ବହୁତ ସାମାନ ହେଇଥିବା। ଏଟା ସ୍କୁଲ ନୁ ଆଇଛୁ ନା ଆଇନି? ତୁଇ ସ୍କୁଲ ଡାଇରେକ୍ଟ ଘିନି ଆଇଛୁ ତୁମସା ବିରିଙ୍କୁ। ତ ଇଟା ଦେଖ, ଗୁଟେ ଠେଲା ଦୁକାନ, ଚାଟ୍ ଦୁକାନଟେ ଅଛେ। ତ ଇନ ବଜାର ଆଇଲେ ଭାଇ ଚାଟ୍, ଠେଲା, ଗୁପଚୁପ ସବୁ ଖାଇ ପାରବ ନା ଦାଦା? ତ ଇଟା ଦେଖ, ସେ ଭାଇ ଏ ଯେନ୍ ମତେ ପଚରଉଥିଲେ। ଭଲ୍ ଅଛ? ହଁ, ଏକ ନମ୍ବର ଦା, ଆଉ କାଣା, ସବୁ ଠିକ୍? ସବୁ ଠିକ୍। ସେ ଭିଡ଼ିଓ ଦେଖଲ କି ନି? ପୁରା ଦେଖା ହେଇଛେ, ତ ଭିଡ଼ିଓ ମାନେ ତମର ସବୁ ଦେଖା ହେଇଛେ। ତ ଦେଖ, ଯେନ୍ ଭାଇ ମାନେ ନେଇ କେଁ ଯଦି ମଞ୍ଜି ଘିନବ ନେଇ କେଁ, ତ ମୂଲା ହଉ କି ଯେନ୍ ବି ଧନିଆ ହଉ କି ଏଟା ମାଖନ୍, ସବୁ ଭେରାଇଟି ଅଛେ ନା ହୋ? ହଁ, ସବୁ ବୀଜା ହିଁ ମିଲବା ଦାଦା ଘରନୁ। ତ ଦାଦା ଘର ପହଲା, ହଁ, ବିହନ ହେ। ସମାନଟା ହେ, ବିହନ ହିଁ ମିଲବା। ତ ଦେଖି ପାରୁଥ, ଦାଦା ମାନେ ଘିନି ଆଇଛନ୍ ଏଟା। ଦାଦା, କେନ୍ ଗାଁରେ? ମରାପାଲି। ମରାପାଲିନ ଦାଦା ଘର ଏଟା ଘିନି ଆଇଛନ୍। କାଣା ଘିନବ? ଝୁଲେଲେ ଝୁଲା ନେମା, କର୍ଲା। ହଁ, ବିହନ ସାମାନ ନାଇଁ କେଁ? ଠିକ୍ ହେ। ତ ଦେଖି ପାରଲ ଭାଇ, ତ ଆଗକେ ବି କାଣା କାଣା ଆଇଛେ ଦେଖମା ଯୋଉ। ଆଚ୍ଛା, କେଲା ଆନିଛନ୍, ଶୁନୁ ଦେଖ। ଏଟା ଦେଖ, କଞ୍ଚା କୋଦେଲ ହେ। କଞ୍ଚା କୋଦେଲ, ବାଇଗନ, ଭେଣ୍ଡି। ଏଟା ହଉଛେ ଶାଗ୍ ଅଛେ, ମୂଲା ଶାଗ୍। ଇଟା ଇହାଦେ ଭାଇ ପାତଲଘଣ୍ଟା ହଉଛନ୍, ଇ ଲାଇନରେ ସବୁ ପାତଲଘଣ୍ଟା, କଞ୍ଚା ପନିପରିବା ସବୁ ମିଲବା। ଇଆଡ଼େ ଦେଖ, କଙ୍କଡ଼ୋ ଅଛେ, କଙ୍କଡ଼ୋ ଅଛେ, ମାଖନ୍ ଅଛେ। କଡ଼ା ଅଛେ ଭାଇ, ଧନିଆ ପତର୍ ଅଛେ। ଆଗକେ ଯିମା ଭାଇ, ଦେଖମା କି ଇଆଡ଼େ ବି ଦୁକାନ ମାନେ ଲାଗିଛେ। ଇଟା ପାତଲଘଣ୍ଟା ଅଛେ ଭାଇ। ଖଡ଼ା ଅଛେ, କଞ୍ଚା ମିର୍ଚା ଅଛେ, କଙ୍କଡ଼ୋ ଅଛେ। ଆର୍ ଇଟା ଦାଦା ଘରେ ବିକୁଛନ୍। ଦାଦା, ଭଲ୍ ଅଛ? ହଁ, କେନ୍ ଗାଁର୍ କି? ଗରବନାନୁ ଆସିକରି ଦେଖ କେନ୍ତା ବେପାର କରୁଛନ୍ ଯେ, ଆର୍ ବହୁତ ଭେରାଇଟି ସାମାନ ବି ରଖିଛନ୍। ତ ଆଗକେ ଯିମା ହେଲେ ଦେଖ, ଇଟା ସିମଲା ମିର୍ଚା ବି ରଖିଛନ୍, ଗାଜର ରଖିଛନ୍, ଆର୍ ବହୁତ ବଢ଼ିଆ ଇଟା ବନ୍ଧାକୋବି ବି ରଖିଛନ୍, ମାଖନ୍ ବି ଅଛେ। ଆର୍ ତାକର୍ ସାମନେରେ ବୁଝଛନ୍ ଇଟା ଦାଦା ଘରେ ଯେନ୍ଟା ଖୁଲା ବଡ଼ିରେ ବଡ଼ି ଆମକୁ ଦେଖଉଛନ୍, ନାଇଁ କେଁ? ହଁ। କେନ୍ ଗାଁର୍ ଦାଦା? ଗରବନା। ଇମାନେ ବି ଗରବନା ଦେଖ, ଆର୍ ତାକର୍ ପାଖେ ବି ମିଲବା ଭାଇ, ଯେନ୍ଟା କି ପାଉଣ୍ଡା ମିଲବା, ମାଖନ୍ ମିଲବା। ଆର୍ ତାକର୍ ସାମନେ ମୋର୍ ଭାଇ ରାଜେଶ ବିକୁଛେ ଇଟା। ଆର୍ ଇମାନେ ତ ମତେ ବହୁତ ଭଲସେ ଜାନିଥିବେ, ମୋର୍ ବ୍ଲଗ୍ ବି ଜାନସନ୍ ନା ହୋ। ଦେଖସ କାଁ ସେ? ଭଲ୍ ଲାଗ୍ସି ତ? ଭଲ୍ ଲାଗ୍ସି, ଭଲ୍ ଲାଗ୍ସି। କହିନ ଟିକେ କେନ୍ ଗାଁ ଯେ? କଦଲୀପାଲି, କଦଲୀପାଲି। ହଁ, ଦେଖ କଦଲୀପାଲିରେ। ଆର୍ ଭାଇ ଦେଖସନ୍ ସବୁ ବ୍ଲଗ୍। ସବୁ ବଜାର ଆସି ହେଲା। ତ ଇଟା ଦେଖ ଆମର ଗୁଟେ ଦୁକାନ ବଜାର, ଆର୍ ତାକର୍ ସାମନେ ବସିଛନ୍ ମୋର୍ ଭାଇ କର୍ମରାଜ। ତ ଇହାଦେ ଟିକେ ଫୋନ୍ ଫୋନାରେ ବ୍ୟସ୍ତ ଅଛନ୍ ଭାଇ, ଟିକେ ଫୋନ୍ ଫୋନା ଟିକେ ବନ୍ଦ କରିବୁ ହେଲା। ତ ହେଟା ତାକର୍ ପର୍ସନାଲ ନ୍ୟୁଜ୍‌ରେ ଭାଇ, ଟିକେ ଆମର ପଡ଼ବାର୍ ନାଇନ। ତ ଭାଇ ବି ଦେଖ, ତୁମକୁ ତ ଏଟା ପହଲା ଦେଖ, ଇଟା ଆମର ଦୁକାନ ହେ। ଆର୍ ଦାଦା ଦେଖ, ଇଟା ଆଇଛନ୍। ପିଲା, କାଣା ଅସୁରୁ ବୋ? ଭଲ୍ ଅଛୁ? ହଁ, ଭଲ୍ ଅଛୁ। ତ ଦେଖ, ଇଟା ବାଇଗନ୍ ଅଛେ, ମାଖନ୍ ଅଛେ, ଆର୍ ଦାଦା ଏଟା ବିକୁଛନ୍। କେତେ ଟଙ୍କା ମାଖନ୍ ହୋ? ମାଖନ୍ 30 ଟଙ୍କା। ମାଖନ୍ 30 ଟଙ୍କା ଲେଖା। ଦେଖ, ମାଖନ୍ 30 ଟଙ୍କା ଲେଖା। ବାଇଗନ୍ କେତେ ରେଟ୍ ଚାଲିଛେ? ବାଇଗନ୍ 50 ଟଙ୍କା ଲେଖା। ତ ଯୋଉ ଆର୍ ଗୁଟେ ଦୁକାନ ଯେନ୍ଟା ଆମର ଦୁକାନ ଆର ଫାଲକେ ଯିମା ଯୋଉ। ତ ଇମାନଙ୍କର୍ ବି ବିହନ ସାମାନ ସବୁ ମିଲିଯିବା ଇଟା। ଯେନ୍ଟା କି ହଉ ଶାଗ୍ ବୀଜା ମାନେ ସବୁ ମିଲବା, ମୂଲା ବିହନ ହେଲା କି ଧନିଆ ବିହନ ହେଲା, ଶାଗ୍ ବିହନ, ସବୁ ବିହନ ମିଲବା ନା ଦାଦା? କେନ୍ ଗାଁରେ? ଅରିଗାଁ। ତ ତୁମେ ଅରିଗାଁନୁ ଆସିକି ବଜାର କରୁଛ ନି କେଁ? ତ ବହୁତ ବଢ଼ିଆ ହେ, ଏତ୍କି ଦୂରୁ ଆସିକରି ଭାଇ ଯଦି ବଜାର କରୁଛନ୍ ଭାଇ, ଯାହାର ଯଦି ଘିନବାର ମନ ଅଛେ ହେଲେ ବୀଜା ଯଦି ଘିନବ ବୋଲେ ତାକର୍ ଦୁକାନକେ ଆସି ପାରବ ନା ଦାଦା? ତ ଇଟା ସାମନେ ଅଛନ୍ ଦେଖ ମୋର୍ ମାମୁଁ ଘର ଇଟା। ଆର୍ ଦେଖ ଆମର ଦୁକାନ ଟିକେ ମୁଇଁ ଭଲସେ ଦେଖେଇ ନେସି ଟିକେ। ଇଟା ଆମର ଦୁକାନ ଦେଖି ପାରୁଥିବ। ଇଟା ମୋର୍ ମାମୁଁ ଘର ଏ। ଆରୁ ଆମର ଦୁକାନେ ଭାଇ ସବୁ ସାମାନ, ଭେରାଇଟି ସାମାନ ମିଲିଯିବା ଦେଖ। ମାଖନୁ ନେଇକରି, ଟମାଟରନୁ ନେଇକରି, ଇଆଡ଼େ ଅଛେ ମେକା ଅଛେ, ଲାଉ ଅଛେ, କାକେର୍ ଅଛେ, ଇଟା ଅଛେ ବନ୍ଧାକୋବି। ତ ସବୁ ଭେରାଇଟି ସାମାନ ମିଲବା। ତ ପିରେ ଦେଖେଇ ନେସି କ୍ୟାମେରା। ଆସୁନ୍ ଜାନମ ଭାଇ, ଟିକେ ଝୁଲେଟ୍ ବି ଅଛେ, ଝୁଲେଟ୍ ରେଟ୍ ଟିକେ ଦାଦା ଅନୁ ସୁନମା କାଣା। ଦାଦା ରେ ଝୁଲେଟ୍ ଆନିଛନ୍, ଭେଣ୍ଡି ଆନିଛନ୍। ତ ଦାଦା, ପହଲା ତୁମେ କେନ୍ ଗାଁରେ? ଚିଚିଣ୍ଡା। ଚିଚିଣ୍ଡାର। ଆର୍ ଝୁଲେଟ୍ ଯେ ବେପାର କରୁଛ, ବହୁତ ବଢ଼ିଆ ଝୁଲେଟ୍ ହେ, ଦେଖବାର୍ ଲାଗି ବହୁତ ସୁନ୍ଦର ବି ଲାଗୁଛେ। ତ ଝୁଲେଟ୍ ରେଟ୍‌ଟା କେତେ? ପାଏ 15। ପାକେ 15। ଆର୍ ଭେଣ୍ଡିଟା? ଭେଣ୍ଡି ପାଏ 15। ଭେଣ୍ଡି ବି ପାକେ 15। ତ ଦାଦା ଘର ଯେନ୍ ମାଲଟା ଅଛେ ବହୁତ ଫ୍ରେଶ ହେ। ଆର୍ ଦେଖ, ଇଟା ଦୁଇ ଲୋକ୍ ଦାଦା ମାନେ ଘିନି ବି ଆଇଛନ୍ ଇଟା। ଚାଷୀ ମାଲ ହେ। ଚାଷୀ ମାଲ ହେ। ତ ବହୁତ ବଢ଼ିଆ ହେ, ବହୁତ ଲାଗଲା। ଯୋଉ ଆଗକେ ବି କାଣା କାଣା ମାଲ ହେ ସବୁ ଦେଖାମା ଯୋଉ। ମାନେ ଦୁଇଟା ଘିନି ଆଇଛନ୍, ବଜାର କରି ଆଇଛନ୍ ଭାଇ ମାନେ। ଆରୁ କହ ବୋ, କାଇଁ ଯାଉଛୁ ଇଆଡ଼େ ଆସ। କେନ୍ ଗାଁର ବୋ? ପପଙ୍ଗାର। ଆର୍ ତୁଇ ଇହାଦେ ସ୍କୁଲ ଯାଇକରି ଆଇଛୁ ନାଇଁ କେଁ? କାଣା ସାମାନ ଧରଲୁ ନ? ପାତଲଘଣ୍ଟା, ମାଖନ୍ ଆଉ ଆଲୁ। ଆଲୁ। ତୋର୍ ନାଁ କାଣା ହେ? ପ୍ରଜ୍ୱଲ। ପ୍ରଜ୍ୱଲ ମହାକୁର। ପ୍ରଜ୍ୱଲ ମହାକୁର। ତ ଭାଇ ଦେଖ, ଏଇଟା ସ୍କୁଲ ଆସିକରି ବହୁତ ବଢ଼ିଆ ହେ। ହେଲା ତ ଡ୍ରେସ୍ ନା ଚେଞ୍ଜ କରିନ? ନାଇଁ କରେ, ଏବାଟୁ ପଲେଇ। ଇଆଡ଼ୁ ଘିନି ଯିବୁ ନାଇଁ କେଁ? ଇନକେ ସ୍କୁଲ ଆସୁ। ତ ବହୁତ ବଢ଼ିଆ ହେ। ତ ଯା। ଆଉ ଭାଇ ଘରେ ଏଇଟା ଦେଖ, ଏଇଟା ପାତଲଘଣ୍ଟା ବି ନେଲେ ଆଉ ଏଇଟା ବନ୍ଧାକୋବି ବି ନଉଛନ୍ ଭାଇ। ଅଧା କେଜି ଉପରେ ହଉଛେ ଭାଇ। 25 ଟଙ୍କା। 25 ଟଙ୍କା। ଦେଖ, ଇଆଡ଼େ ଯେନ୍ଟା ବାଇଗନ୍ ଅଛେ, ମିର୍ଚା ଅଛେ, କଙ୍କଡ଼ୋ ଅଛେ, ବନ୍ଧାକୋବି ଅଛେ, ଇଟା ପୁଟଲ୍ ଅଛେ, ଭେଣ୍ଡି ଅଛେ, କରଲା, ସବୁ ଭେରାଇଟି ସାମାନ ଅଛେ। ଅଏଁଲାପାଲି, ଗରବନା। ଅଏଁଲାପାଲି, କାଣା କାଣା ଆନିଛ? ମୁଇଁ କର୍ଲା ଆନିଛେଁ, ମାଖନ୍ ଆନିଛେଁ, ମିର୍ଚା ଆନିଛେଁ, ଧନିଆ ଆନିଛେଁ, ଝୁଲେର୍ ଆନିଛେଁ, ଭେଣ୍ଡି ଆନିଛେଁ, ଶାଗ୍ ଆନିଛେଁ, ବାଇଗନ୍ ଆନିଛେଁ। ରେଟ୍‌ଟା କାଣା ଲାଗି? ଶାଗ୍‌ର ରେଟ୍‌ଟା କାଣା ହେ? ଶାଗ୍ ପାଇକେ 30। ପାକେ 30 ଟଙ୍କା। ଭେଣ୍ଡି କେତେ ଟଙ୍କା? ଭେଣ୍ଡି ପାଇକେ 15। ପାକେ 15। ଆର୍ ଧନିଆ ପତର୍? ପାଇକେ 50। ପାଇକେ 50। କଞ୍ଚା ମିର୍ଚା? କଞ୍ଚା ମିର୍ଚା 100 ଗ୍ରାମକେ 20। କରଲା? କରଲା ପାଇକେ 15। ପାଇକେ 15। ତ ଦେଖି ପାରୁଥ, ବହୁତ ବଢ଼ିଆ ମାଲ୍ ହେ। ଆର୍ ଇହାଦେ ତ ଇଟା ବଜାର ଷ୍ଟାର୍ଟିଂ ଚାଲିଛେ, ତ ଦେଖମା ଆଗକେ କାଣା ହେ। କାଁ ବୋଲ, କାଁ ବୋଲ, ଆର୍ ଫିରେ କହ, ଆର୍ ଫିରେ କହ। ଠିକ୍ ଅଛ, କାଁ ବୋଇଲି ହୋ? ଭଲ୍ ଅଛୁ, ଭଲ୍ ଅଛୁ। କାଁ କାଣା ଆନିଛ? ଯେନ୍ଟା ଦେଖୁଛ ସବୁ ଆଇଛେ। ତ ରେଟ୍ ମାନେ ଟିକେ କହିନ କେନ୍ଟା କାଣା ଯେ? ଆମର ଏଟା ଅଛେ 30 ଟଙ୍କା। ମାଖନ୍ ଅଛେ 30 ଟଙ୍କା ନାଇଁ କେଁ? ଆର୍ ଖଡ଼ା ଅଛେ, ମୁନଗା ଖଡ଼ା? ପାଏ 30। ହେଲା ଇଏ। ତ ଦେଖ, ଇଟା ହଉଛେ ଧଲା ବାଇଗନ୍ ଏ, ଜୁଲେଟ୍ ଅଛେ, ପାଲଣ୍ଡା ଅଛେ ଭାଇ, କଞ୍ଚା ମିର୍ଚା ଅଛେ, ପୁଟଲ୍ ଅଛେ, ଲାଲ୍ ମିର୍ଚା ବି ଅଛେ। ତ ଦାଦା ଘର ଦେଖ, ମେଛା ବହୁତ ବଢ଼ିଆ ଲାଗୁଛେ, ଟିକେ ଦେଖ ଦାଦା, ମେଛା ଟିକେ ମୁଡ଼ି ନିଅ। ତ ଠିକ୍ ଅଛେ, ତ କେନ୍ଟା କେତେ ରେଟ୍ ହୋ? ବାଇଗଣ 40, ଯୋଡ଼େର 20, ପାଏ 20। ମାର୍କେଟକେ ମିକ୍ସଚର ପଲେଇଲା, ନୂଆ ନୂଆ ମିକ୍ସଚର। କାଁ ବୋଲୁଛ? ତ ଦେଖ, ଦାଦା ଘର ପାଖେ ନିକେ ସବୁ ପ୍ରକାରର ମିକ୍ସଚର ଅଛେ, ମିକ୍ସଚର ନୁ ନେଇକରି, ବିସ୍କୁଟ ନୁ ନେଇକରି, ମିଞ୍ଚି, କଚୋଡ଼ି, ପାପଡ଼, ସୁଖା, ପାଉରୁଟି ସବୁ ମିଲବା ନା ହୋ। ତ ଇମାନେ ବି ବିକୁଛନ୍ ଦେଖ, ମିକ୍ସଚର, ସୁଖା ପାଉରୁଟି, ଯେନ୍ଟା କି ବିସ୍କୁଟ ହେ। ଆର୍ କାଣା ବିକୁଛ ହୋ ଦାଦା? ସବୁ ଭେରାଇଟି ସାମାନ ବି ତାକର ପାଖେ ବି ମିଲିଯିବା ନାଇଁ କେଁ? ତ ଦେଖି ପାରୁଥିବ, ଇଟା ହିଁ ଲାଷ୍ଟ ବଜାର, ଲାଷ୍ଟ ପଏଣ୍ଟ। ଆଗେ ଦୁଇ ଚାରଟା ଦୁକାନ ଲାଗିଛେ। ତ ଦେଖି ପାରୁଥିବ, ଇଟା ଯେନ୍ ଦୁକାନଟା ଅଛେ, ଆମର ରିଜେବାଲି ଦୁକାନଟା ହେ। ଆର ଇଟା ଦେଖ ଦୃଶ୍ୟ ହେ, ଆମର ବଜାରର ନଜାରା ଇଟା ହିଁ ହେ। ଆର୍ ଦେଖ, ଇଟା ହୋଟେଲରେ କେନ୍ତା ଏହାନି ଭିଡ଼ ଭାଡ଼ ଲାଗୁଛନ୍ ଏହାନି। ଏ ପିଲା, ତ ଦେଖ, ତାକର ପାଖେ ଅଛେ ନାଇଁ, ସିଙ୍ଗଡ଼ା ଅଛେ, ବାଇଗନ ବରା ଅଛେ, ପକୋଡ଼ି ଅଛେ, ଚାଉଲ ବରା ଅଛେ। ଆର୍ ଭାଇ ମାନେ ଦେଖ କେନ୍ତା ଘିନି ଆଇଛନ୍ ସବୁ। ଆଉ ମାଉସୀ ମାନେ ବି ଘିନି ଆଇଛନ୍, ଦେଖି ପାରୁଥିବ। ତ ଆଗେ ବି ସାମାନ ମାନେ ବସିଛେ ଇଟା, ସିଆଡ଼େ ଅଛେ ଯେନ୍ଟା ନାଇଁ କେଁ, ଆମର ଆଲୁ ଅଛେ, ଅଏଲ୍ ଅଛେ, ଆର୍ ଇଆଡ଼େ ସୁଖା ଜୁରି ସାମାନ ସବୁ ବିକୁଛନ୍। ଯଦି ଯେନ୍ ଭାଇ ମାନେ ସୁଖା ଜୁରି ଘିନବ, ତ ଦାଦା ଘର ପାଖକେ ଆସିବ, ସୁଖା ଜୁରି, ଚିଙ୍ଗରି ସବୁ ମିଲବା। ତ ଗଦା 10 କେତେ ଦାଦା? 10। ଗୁଟେ ଗଦାକେ 10। ତ ଦେଖି ପାରୁଥିବ, ତ ସୁଖା ଜୁରି ସବୁ ଭେରାଇଟିର ସାମାନ ମିଲିବା ତମକୁ, ଚିଙ୍ଗରି ବି ମିଲବା। ଦେଖ, ବହୁତ ବଢ଼ିଆ ଚିଙ୍ଗରି ଛୋଟଟା ହେ। ତ ଆର୍ କାଣା ରଖିଛ, ଖାଲି ଏତ୍କି କେଁ? କି ଶୁଖୁଆ ମାନେ ବି ରଖିଛ? ଶୁଖୁଆ ନୁହେଁ ଆସେ। ନୁହେଁ ଆସବାର୍ ତାହେଲେ, ବେଲେ ବର୍ଷା ମାସେ ଶୁଖୁଆ ନି ହେଇ ଆସେ ନାଇଁ କେଁ? ଖରା ମାସେ ବହୁତ ବଢ଼ିଆ ଚଲସି ଏଟା। ଶୀତ ମାସେ, ଖରା ମାସେ, ଶୀତ ମାସେ ବହୁତ ବଢ଼ିଆ ଚଲସି। ତ ଦେଖି ପାରୁଥିବ, ଇଆଡ଼େ ବି ଧଳା ବାଇଗଣ ବିକୁଛନ୍, ଯେନ୍ଟା ରାଶି ବାଇଗଣ ଆମେ ଜାନସୁଁ। ରେଟ୍ ଦେଖ ହୋ। ହଁ, ରେଟ୍ ଦେଖ ଏଇଟା। ଓ ଆଜ୍ଞା, ଯେନ୍ ବାଇଗଣଟା ବିକୁଛନ୍ ଆଜ୍ଞା, ଧଳା ବାଇଗଣ, ଏଥି ରେଟ୍ଟା କେତେ? 50 ଟଙ୍କା। 50 ଟଙ୍କା। ଦାଦା ଘର ଦେଖ, 50 ଟଙ୍କା ବୋଲୁଛନ୍, ଯେନ୍ଟା ଘିନି ଆଇଛନ୍। କେନ୍ ଗାଁର ଦାଦା? ଏ ପପଙ୍ଗାର। ପପଙ୍ଗାର ହୋ, ଯେନ୍ଟା କି ତାକର ସ୍ମାଇଲ୍ ବହୁତ ଭଲ୍ ଲାଗଲା। ଆରୁ କାଣା ଧରଲ ନ? ନାଇଁ, ନାଇଁ, ଏଇଟା ପହଲା ଘିନୁଛି। ଯେନ୍ଟା ବାଇଗଣ ପହଲା ଧରୁଛନ୍। ତ ଦେଖି ପାରୁଥିବ ଭାଇ ମାନେ, ଏଇଟା ମୋର୍ ମାମୁରେ କେନ୍ତା ବେପାର କରୁଛନ୍, ଏହାନି ବହୁତ ବଢ଼ିଆ କଷ୍ଟମର ମାନେ ବି ଆଇଛନ୍। ରଡ଼ମି ଟିକେ ପଲେଇ ଆଇବେ ସବେ। ତ ଇହାଦେ ଦେଖ, ମୋର୍ ମାମୁରେ କେନ୍ତା ପାତଲଘଣ୍ଟା ବିକୁଛନ୍, ବହୁତ ବଢ଼ିଆ ସେଲ୍ ହଉଛେ। ଆର୍ ଏଇଟା ଦାଦା ମାନେ, ଏଇଟା ମାଉସୀ ମାନେ ସବ୍ ଘିନି ଆଇଛନ୍ ଆମର୍ ଦୁକାନକେ। ତ ଭାଇ, ଆମର ଯେନ୍ ତିନିଟା ଦୁକାନ ଲାଗିଛେ, ତିନି ଦୁକାନେ ବହୁତ ବଢ଼ିଆ ଇହାଦେ କଷ୍ଟମର ମାନେ ଆସିଛନ୍ ଘିନି ଘିନି। ଆର୍ ଦେଖି ପାରମା କି ଇଟା ମୋର୍ କର୍ମରାଜ ଭାଇ, ଆର୍ ପାତଲଘଣ୍ଟା, ଆଉ ଇଟା ଦେଖ, ପାତଲଘଣ୍ଟା ଘିନି ଆଇଥିଲେ। କବ ଦୁଇ ପଦ କହ ସେ। ଆଜ୍ଞା, 10 ଟଙ୍କା ତ ଛିଟିଆ ନାଇନ, ଟିକେ କାଣା ଦେଇନମା 10 ଟଙ୍କା ମିର୍ଚା। ମିର୍ଚା 10 ଟଙ୍କା ଦେଇନମି। କାକେର? ଦେଖ, ବାଛ, ଛୋଟା ଦେମି ବଡ଼ଟା। ଭାଇ, ଇହାନ ତ ଶୁରୁ ହଉଛେ। କହ, ଭଲ୍ ରଡ଼ି କହ। ଭାଇ, ଇହାନି ତ ମାର୍କେଟ ଷ୍ଟାର୍ଟ ହଉଛେ ଏବେ, ଗ୍ରାହକ ଲାଗି ପଡୁଛନ୍, ମାର୍କେଟର ମିଡିୟମ ପୁରା ଷ୍ଟାର୍ଟ ହିଁ ହଉଛେ ଏବେ। ତ ଦେଖ, ଏଟା ଦାଦା ମାନେ ଆମର ଦୁକାନେ ଘିନି ଆଇଛନ୍, ଆର୍ ବହୁତ ବଢ଼ିଆ ଇହାଦେ ଚାଲିଛେ ଭାଇ। ରାଜେଶ ଭାଇ, ତ ଦାଦା କେନ୍ ଗାଁରେ? ଗଣ୍ଠିଆବାଲିର। ତ ଦେଖ, ଗଣ୍ଠିଆବାଲିର ଦାଦା ଘିନି ଆଇଛନ୍, ବହୁତ ବଢ଼ିଆ ହେ। ଆରୁ ଇମାନେ ବି ସମସ୍ତେ ଘିନି ଆଇଛନ୍, ଆରୁ ଧୀରେ ଧୀରେ କରି ଆମର ବଜାର ଭିଡ଼ ଭାଡ଼ ଲାଗତେ ଯାଉଛେ ଆଇନି। ଟମାଟର ବାଲା ଲାଗିଗଲା ଶସ୍ତା, ମାତ୍ର 20 ଟଙ୍କା। ଦାଦା ଜୁହାର, ଭଲ୍ ଅଛ? ସାମାନ ଧରଲ ନି କାଣା? ନି ଧରବାର୍ ତାଏଲ୍। ଯ ବଜାର କରି ଆସ, ଫେର୍ ଦେଖମା ହେଲା। ହଁ ବାବା, ଇଟା ୟୁଟ୍ୟୁବ ହେ। ଯେନ୍ଟା ନେବେ 30 ଟଙ୍କା। କେନ୍ଟା କମ୍ ଅଛେ ନା? ପାତଲଘଣ୍ଟା 20 ଟଙ୍କା। 20 ଟଙ୍କା ହୋ। ଡ୍ରାଇଭର ମାନଙ୍କର ଲାଗି 20 ଟଙ୍କା, ମାତ୍ର 20 ଟଙ୍କା। କାଇଁ ଆଇଲୁ? ହାଁ? କେନ୍ ଗାଁ ତୁଇ, କେନ୍ ଗାଁରେ? ଇଆଡ଼େ ଆବ। କେନ୍ ଗାଁରେ ବୋ? ଆରେ, କେନ୍ ଗାଁରେ? ହାଁ? କହିନେ? ଭିଡିଓ ବନଉଥିଲି ଏ, ମୋର୍ ଭିଡିଓ ଦେଖି ନେଇ କେ, ମୋବାଇଲ ଦେଖି ପଲେଇ ଆଲା। ଭିଡିଓରେ ଆସମି ବୋଲି ବହୁତ ବଢ଼ିଆ ହେ। ଇଆଡ଼େ, ଇଆଡ଼େ। କାଣା ଧରବୁ ଭାଇ? ଇଆଡ଼େ, ଇଆଡ଼େ, ଇଆଡ଼େ। ଇଆଡ଼େ, ଲାଲ, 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 ଲାଲ। ତ ଦେଖୁଥିବ ଭାଇ, ବହୁତ ବଢ଼ିଆ ଭିଡ଼ ଲାଗିଛେ। ଆରୁ ସିଆଡ଼େ ଛୁଆମାନେ ଯେନ୍ତା ଦେଖୁଛନ୍, ଦେଖ, ମୁଇଁ ଯେନ୍ତା ଭିଡିଓ ବନଉଛେଁ। ଏ କର୍ମ। ତ ଦେଖ ଭାଇମାନେ, ଇଟା ଦେଖ ଆମର କର୍ମରାଜ ଭାଇ ଇଟା ସବ୍ ବିକି ଦେଲାନ। ଆର୍ ଖାନା ଦେବୁ। ଛିଟିଆ ନା ରଖି 10 ଟଙ୍କା ମିର୍ଚା ଦେନୁଛେ। ମିର୍ଚା ନାଇଁ, କଲା ଦେ। 20 ଟଙ୍କା ତ। ତ ଇଟା ଦେଖ ଭାଇମାନେ, ମୋର ଇନଷ୍ଟାଗ୍ରାମ ଦେଖିକରି ଘିନି ଆଇଛନ୍, ବହୁତ ଖୁସି ଲାଗଲା। କେନ୍ ଗାଁ କହିନି ବାବୁ? କେନ୍ ଗାଁ? ପପଙ୍ଗାର। ପପଙ୍ଗାର ପରେ ଭାଇମାନେ। ଚାଲ, ଚାଲ, ଚାଲ। ଇଆଡ଼େ, ଇଆଡ଼େ। ବହୁତ, ବହୁତ, ବହୁତ ଖୁସି ଲାଗଲା। ଧନ୍ୟବାଦ ଭାଇମାନକେ ମୋର ଇନଷ୍ଟାଗ୍ରାମ ଦେଖିକରି ଆବାର ଲାଗି। ଓ, ଇଆଡ଼େ, ଇଆଡ଼େ, ଇଆଡ଼େ। ସୁବର୍ଣ୍ଣ ସୁଯୋଗ ହରାନ୍ତୁ ନାହିଁ, ମାତ୍ର 20 ଟଙ୍କା ଥିଲେ ଲାଭ ଉଠାନ୍ତୁ। ତ ଦେଖ ଭାଇ, କେନ୍ତା ଇହାଦେ କଷ୍ଟମର ସବୁ ଆସୁଛନ୍। ଇଟା ଯେନ୍ ଭାଇମାନେ ଆଇଛନ୍ ନେଇ କେଁ, ଇ ଭାଇମାନେ ନେଇ କେଁ ସବୁ ଇନଷ୍ଟାଗ୍ରାମ ମାଧ୍ୟମରେ ଆଇଛନ୍। ଇନଷ୍ଟାଗ୍ରାମ ଭିଡିଓ ଦେଖସନ୍ ଯେ ହେଥିର୍ ଲାଗି ଆମର ଦୁକାନେ ଘିନି ଆଇଛନ୍। ଚାଲ, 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 ଇଆଡ଼େ, ଇଆଡ଼େ, ଇଆଡ଼େ। ଚାଲ, ଚାଲ, ଇଟା କେତେ ଦେମା? କାହାର ତମଟା? ତ ଭାଇ, ଇହାଦେ ଦେଖ, ବେଲ୍ ବୁଡ଼ି ଆଲାନ ଆରୁ ସବ୍ ବି ସାମାନ ସରିଗଲାନ। ଆର୍ ଇହାଦେ ଆମର ପାଖକେ ଯେନ୍ଟା ଆଇଛେ ମୋର୍ ଭାଇ, ଇଏ ଘିନି ଆଇଛେ ଯେନ୍ଟା ଇ ପ୍ରଭୁ ଦୁଦୁଲିର ଯେନ୍ଟା ଢୁଲିଆ ହେ। ତ ଭାଇ, କେନ୍ତା, ଭଲ୍ ଅଛୁ? ଆର୍ ମୋର୍ ଭାଇ ତ ଢୋଲ୍‌ରେ ପୁରା ଏକ ନମ୍ବର ହେ। ଆର୍ ତ କାଣା କହେମି, ତମେ ତ ସବ୍ ଜାନିଥିବ ପ୍ରଭୁ ଦୁଦୁଲି। ଆର୍ ଦୁଇ ଭାଇକର ନାଁ ବି ରେକର୍ଡ ଅଛେ ଯେନ୍ଟା ଇ କୀର୍ତ୍ତନରେ। ତ ତାମାନେ ଘିନି ଆଇଥିଲା ଆମର ଦୁକାନେ ପାରମଟା ନାଇଁ କେଁ? ଇ ଯଦି ବଜଉଥିବା ନା, ଦେଖଲା ଲୁକର ମୁଡ୍ ହ୍ୟାଙ୍ଗ ହେ ପୁରା। ତ ଭାଇ, ଇହାଦେ ରେଟ୍ ଲାଗିଛେ 15 ଟଙ୍କା ହେ। ଆର୍ ଆମର ଯେନ୍ଟା ଆର୍ ଗୁଟେ ଦୁକାନରେ ସିଆଡ଼େ ବି ରେଟ୍ ଲାଗିଛେ 15 ଟଙ୍କା। ତ ଭାଇମାନେ ସବେ ଏଟା ଘିନି ଆଇଛନ୍, ଦେଖି ପାରୁଥିବ। କେଜି ବାଟେ ନଉଛନ୍, ସବ୍ ସରି ଯିବା ଲେଖେ ଇହାନି। କିନ୍ଦ୍ର, ଇଆଡ଼େ କିନ୍ଦ୍ର। 15 ଇଆଡ଼େ କିନ୍ଦ୍ର। ଇଆଡ଼େ, ଇଆଡ଼େ। ତ ଦେଖ, ଆର୍ ଗୁଟେ ଦୁକାନକେ ଭାଇ, କର୍ମ ଭାଇ, କାଣା ରେଟ୍ ଚାଲିଛେ? ତ ଭାଇ ଦେଖ, ଇଟା ଟମାଟର ଯେନ୍ଟା ସରି ହେଇଗଲାନ, ବହୁତ କମ୍ ହି ଟମାଟର ବାଚିଛେ। ତ କର୍ଲା ବି ବହୁତ କମ୍ ଅଛେ, ମେକା ବି ସରି ହେଇଯିବା ଏଗା, ବନ୍ଧାକୋବି ଖାଲି ଗୁଟେ ଅଛେ ନି କେଁ? ତ ଭାଇ, ଇହାଦେ ପାଉଁଟା ରେଟ୍ କାଣା, କମବା କି ନା କମେ? ବେଲ୍ ବୁଡ଼ଲାନ। 15 ଟଙ୍କା, ଟିକେ କହିନେ ଟିକେ ରହିନି। 2 କେଜିକେ 30। ତ 2 କେଜିକେ 30 ଟଙ୍କା, ଯେନ୍ଟା 15 ଟଙ୍କା ଲାଗି ଦେଖି ପାରବ। ତ ସିଆଡ଼େ ବି ଆମର ଯେନ୍ ଦୁକାନ ଅଛେ ମାମୁଁ ଘରେ ବିକୁଛନ୍, ବହୁତ ବଢ଼ିଆ। ଦେଖ, ଭିଡ଼ ଭାଡ଼ ଚାଲିଛେ, ସିଆଡ଼େ ବି ମାଲ ସରି ଯିବା ଲେଖା ଲାଗୁଛେ ଆଜିକା। ପାଉଁଟା ଆଜି ସାରମା ନା କର୍ମ? ସରବା ବୋଲି ତ ଆଶାଟେ ଅଛି ନା, ସେଲଗା। ତ ଦେଖ ଭାଇ, ବେଲ୍ ବୁଡ଼ି ଆଲାନ। ତ ଇହାଦେ ଯେନ୍ଟା ପାଉଁଟା ବହୁତ କମ୍ ହେଇଯାଉଛେ, ସରିଗଲାନ। ତ ଇ ପାଉଁଟା ଭାଇ ଆମେ ଇହାଦେ 10 ଟଙ୍କା ଲେଖା ବିକୁଛୁ। ଯେନ୍ଟା କର୍ଲା ଇହାଦେ ରେଟ୍ କମିଛେ ଭାଇ, କର୍ଲା କେଜି ଯାଇ 20 ଟଙ୍କା। ଆର୍ ବନ୍ଧାକୋବି ଇହାଦେ 30 ଟଙ୍କା ଚାଲିଛେ। ଦୁଇ ଦୁକାନର ପାଲଣ୍ଡା ସରିଗଲାନ, ଆର୍ ବଜାର ବି ଖତମ ହେଲାନ। ଦେଖ, ବହୁତ କମ୍ ହେଇ ଲୋକ୍ ଅଛନ୍, ଖାଲି ଖାଲି ଲାଗଲାନ। ଆର୍ ଅଧା ଘଣ୍ଟା, ଘଣ୍ଟେ ଚଲବା, ଘଣ୍ଟେ ତ ନା ଚଲେ ଲେଖା ଲାଗୁଛେ, ଲେକିନ୍ ଅଧା ଘଣ୍ଟା ଦେଖୁଁ, ଅଧା ଘଣ୍ଟା ପରେ ଆମେ ସାମାନ ଲୋଡ୍ କର୍ମା, ଫେର୍ ଘରକେ ଯିମା ଭାଇ। ତ ଭାଇ ଦେଖି ପାରୁଥିବ, ବେଲ୍ ବୁଡ଼ଲାନ, ଆର୍ ଭାଇମାନେ ସବ୍ ବଜାର କରି ତାକର୍ ତାକର୍ ଘରକେ ଗଲେନ। ଆରୁ ଆମର୍ ଯେନ୍ ଦୁକାନେ ଥିଲା କେଁ ପାଲଣ୍ଡା ସବ୍ ସରିଗଲାନ ଦେଖ, ଆର୍ କମ୍ ଅଛେ। ଆର୍ ଇଟା କର୍ମରାଜ ଭାଇ ବି ବିକି ସାରଲେନ ସବୁ, ଆର୍ ମାମୁଁ ଘର ଦୁକାନେ ବି କମ୍ ଅଛେ ତ।